ହାଇ ଗାଇସ୍, ଜୁହାର, ଜୟ ମା ସମଲେଇ। ଫିର୍ ଥରେ ସ୍ୱାଗତ ଆର୍ ଗୁଟେ ମିନି ବ୍ଲଗ୍‌କେ। ଆଉ ଆଜି ହଉଛେ ମୋର୍ 30 ଡେ ବଡି ଟ୍ରାନ୍ସଫରମେସନ ଚ୍ୟାଲେଞ୍ଜର 12 ନମ୍ବର ଦିନ। ସବୁ ଦିନର ଭଳି ଆଜି ବି ମୁଇଁ ସକାଲୁ ସକାଲୁ ପହଞ୍ଚି ଗନି ଇଟା ଫିଲ୍ଡକେ। ଆଉ ଫିଲ୍ଡକେ ପହଞ୍ଚିଲା ପରେ ଆଜି ମୁଇଁ ଅଧା ଘଣ୍ଟା ବସିଥିଲି ପହେଲା, କାଏଁ କି ରବିବାର ଥିଲା ଆଉ ରବିବାର ଦିନ ସଭେ ଟିକେ ଲେଟ୍‌କେ ଆଏସନ୍। ଆଉ 3 ଦିନ ହେଲା ତ ମୁଇଁ ରନିଂ ଏକଲା ହଉଛେଁ, ତମେମାନେ ବି ଜାନିଥିବ। ମୋର୍ ପିଲା ବଲାଙ୍ଗୀରରୁ ଆଏଲା ନ, ହେଲେ ତାକର୍ ଧାନ ପାଏନ୍‌ର କାମ ଟିକେ ଚାଲିଛେ ବୋଲେ ହେଥିର୍ ଲାଗି ରନିଂ ଆଇ ନି ପାରବା। ଦିନେ ଦୁଇ ଦିନ ପରେ ମୋର୍ ପିଲାର କାମ ବି ସରିଯିବା ନ, ତ ଫେର୍ ହେ ଆମର୍ ଜର୍ଣ୍ଣି ସାଙ୍ଗେ ଜୁଡ଼ବା। ଆଉ ଇନୁ ଇଆଡ଼କେ ଟିକେ ଭିଡ଼ିଓ ବନାବାଟା ମୁସ୍କିଲ ବି ହେବା ଭାଇ, ଆମର୍ ବି ଧାନ ଧୁନା କାଟବେ ପରେ। ହେଲେ ତମେମାନେ ଚିନ୍ତା ନି କର, ଧାନ ମଳା ହଉ କି ଧାନ କଟା ହଉ, ସବୁ ଜିନିଷର ଭିଡ଼ିଓ ତମକେ ଦେଖାମା, ଖାଲି ତମେ ଜୁଡ଼ି ରହିଥ। ଆଉ ମୁଇଁ ଲଙ୍ଗ ବ୍ଲଗ୍ ବନାବାଟା ଷ୍ଟାର୍ଟ କରିଦେନି ନ ଭାଇ, ଆଉ ଗୁଟେ ଭୋଜିର ଭିଡ଼ିଓଟେ ଅପଲୋଡ କରିଛେଁ, ତମେମାନେ ଯଦି ନି ଦେଖବାର ତାହେଲେ ବୋଲେ ଯାଅ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆର୍ ଦେଖି ପକାଅ ପହେଲା। ଆଉ ଇନୁ ଇଆଡ଼କେ ମିନି ବ୍ଲଗ୍ ସାଙ୍ଗେ ସାଙ୍ଗେ ଲଙ୍ଗ ବ୍ଲଗ୍ ମାନେ ବି ବହୁତଟେ ଆଏବା, ଆଉ ବହୁତ ଜିନିଷ ଅଛେ, ତାର୍ ମାନେ ପ୍ଲାନିଂ ଚାଲିଛେ ଆମର୍, ତ ସବୁ ଜିନିଷ ଦେଖବାର୍ ଲାଗି ୟୁଟ୍ୟୁବ୍ ଚ୍ୟାନେଲ୍‌କେ ପହେଲା ସବସ୍କ୍ରାଇବ୍ କରିଦେଇଥ। ଆଉ ଇଟା ମୋର୍ ପିଲା ଟିକେ ମୋର୍ ସାଙ୍ଗେ ରନିଂ ନାଇଁ ଆବାର୍ ଯେ ମୁଇଁ ଟିକେ ଭିଡ଼ିଓ ସୁଟ୍ ପତର୍ ବେଶୀ କରି ନି ପାରବାର୍। 2 ଦିନ 3 ଦିନ ହେଲାନ, ତମେମାନେ ବି ଜାନି ପାରୁଥିବ, ସେ ସମାନ ଟାଇପ୍‌ର କ୍ଲିପ୍ ମାନେ ମୁଇଁ ସୁଟିଂ କରୁଛେଁ ଆଉ ଭିଡ଼ିଓ ଅପଲୋଡ କରିଦଉଛେଁ। ତ ଦିନେ ବେଲେ ଏଇ ସବୁ ଜିନିଷକେ ଟିକେ ଇଗ୍ନୋର ମାରିଥ, ମୋର୍ ପିଲା ଆଏଲେ ସବୁ ଜିନିଷ ଫିର୍ ଭଲସେ କର୍ମା। ଆଉ ଆଜିର ଭିଡ଼ିଓରେ ତ ଏତ୍କି ନ। ଯଦି ତମକେ ଭିଡ଼ିଓ ମାନେ ଭଲ୍ ଲାଗୁଛେ ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବ, ଆର୍ ମୋର୍ ଇନଷ୍ଟାଗ୍ରାମ ଆଇଡିକେ ଫଲୋ କରିଦେବ। କାଲି ଫିର୍ ଦେଖାମା। ଜୟ ମା ସମଲେଇ।